Hello friends, welcome to my another mini vlog. ତ ମୁଇଁ ଇଟା ଆମର୍ ଘରର ଫ୍ୟାନ୍ ପୋଡ଼ି ଯାଇଥିଲା, ତ କଏଲ ପୋଡ଼ି ଯାଇଥିଲା, ସେଟାକେ ବନାବାର ଲାଗି ମୁଇଁ ଇଟା ଜିତେନ୍ ଇଲେକ୍ଟ୍ରିକାଲ୍ସ ଦୁକାନରେ ଆସିଛେ, ଯେନ୍ଟା କି ଗୁଡ଼ିଆ ଛକ୍ ପାଖେ ଅଛି। ଇଟା ବହୁତ ଭଲ୍ ବନାସନ୍। ଆମର୍ ଘରର ଯେତେ ବି ଫ୍ୟାନ୍ କୁଲର ଖରାପ ହେଲେ ଇଟା ପାଖେ ଏକା ଆନସି। ଆଜି ତକ୍ ତ କେବେ ବି କମ୍ପ୍ଲେନ୍ ନାଇଁ ଆସଲା। ତ ଦା କହିଲେ କି ଜଲ୍ଦି ବନେଇଦେବି ନା, ନାଇଁ କରି ଯିବ ନା ବୋଲିକରି କହିଲେ। ତ ମୁଇଁ ଠିକ୍ ଅଛି ବୋଲି ତାଙ୍କର୍ ପାଖେ ଇଟା ବସିଥିଲି ଆଉ କଥାବାର୍ତ୍ତା ହେଇକି ଟାଇମ୍ ପାସ୍ କଲୁ। ବଟ୍ ବେଶୀ ଟାଇମ୍ ତକ୍ ବସିଲା କି ମତେ ବି ବୋର୍ ଲାଗି ଯାଉଥିଲା ଆଉ ନିନ୍ଦ ଲାଗି ଯାଉଥିଲା, ଉପର ସେ ଖରା ବି ଏତେ ହଉଥିଲା। ତାପରେ ମୁଇଁ ସ୍କୁଟି ଆଡ଼େ ଦେଖିଲି, ସ୍କୁଟି ବି ଖରାରେ ଅଛେ, ସିଟ୍ ପୁରା ଗରମ ହେଇଯାଇଥିବା ନା। ତ ମନେ ମନେ ଭାବଲି, ତାପରେ ମନେ ପଡଲା କି ମା ମତେ ନେଲ୍ ପଲିସ୍ ଆଣିକରି ଆସବୁ ବୋଲିକରି। ତ ମୁଇଁ ଦାକେ କହିଲି, "ଦା, ତମେ ବନଉଥ, ମୁଇଁ ନେଲ୍ ପଲିସ୍ ଟିକେ ଆଣିକରି ଆସୁଛି, ଫେନ୍ସି ଷ୍ଟୋର୍ କେ ଯିକରି ଆସୁଛି" ବୋଲିକରି କହିଲି। ତ ଦା ଠିକ୍ ଅଛି, ଯାଇକରି ଆସ ବୋଇଲେ। ଯିବା ବେଲେ ଟ୍ରାଫିକ୍ ଜାମ୍ ହେଇଯାଇଥିଲା, ଟିକେ ଅଟକିଥିଲି। ତାପରେ ମୁଇଁ ପହଞ୍ଚି ଗଲି କାନୁ ଫେନ୍ସି ଷ୍ଟୋର୍, ଯେନ୍ଟା କି ମୋର୍ ଦାଦାର କ୍ଲାସମେଟ୍ ର ଦୁକାନ ଏ। କାନୁ ଦାକୁ ମୁଇଁ ଛୋଟ ବେଲରୁ ଏକା ଜାନିଛେ। ତ ଯାହା ବି ଆମର୍ ଘରର କିଛି ସାମାନ ଦରକାର ପଡଲେ ମୁଇଁ ଇନୁ ଏକା ଆସସି। ତ ଏଇଟା ମୁଇଁ ଭିତରକେ ଏଣ୍ଟର କରୁଛେ ଫେନ୍ସି ଷ୍ଟୋର ର, ଆଉ ଦା ଦେଖିକରି ଖୁସି ହେଇଗଲେ, ହାଏ କଲା, କାଏଁ କି ସେମାନେ ବି ମୋର୍ ବ୍ଲଗ ଦେଖସନ୍ ପରେ, ତ ସେନ୍ତି ବୋଲି ମକେ କହୁଥିଲେ ଆର୍ ଖୁସ୍ ହେଇଯାଉଥିଲେ। ଆଉ ଏଟା ଦେଖୁନ୍, ମୁଇଁ ମିରର ପାଖେ ଦେଖୁଥିଲି ମୋର୍ ସ୍କିନ୍ କେ, କାଏଁ କି ତିନ୍ ଚାର୍ ଥର ଆନା ଜାନା ହେଇଗଲି ନା, ମୁହଁରେ କିଛି ନି ଘୋଡ଼େଇ କରି ଆନା ଜାନା କରୁଥିଲି, ତ ସ୍କିନ୍ ଜଲି ଯାଉଥିଲା। ତାପରେ ଦାକେ କହିଲି, ନେଲ୍ ପଲିସ୍ ଦେଖ, ମା ଲାଗି ନେବାର ଅଛେ ବୋଲି। ବହୁତ ଭେରାଇଟିର ନେଲ୍ ପଲିସ୍ ମାନେ ସେମାନେ ଦେଖାଲେ, ତ ମତେ ତ ଅଲଗା କଲର ନେବାର ନାଇଁ ଥି, ରେଡ୍ କଲର ଏକା ନେବାର ଥିଲା। ତାପରେ ଏଟା ମୁଇଁ ଫାଇନାଲି ମୁଇଁ ରେଡ୍ କଲର ନେଲ୍ ପଲିସ୍ ବାଛଲି। ଆଉ ଦେନ୍ ଏଟା ମୁଇଁ ବାହାରି ପଡଲି ଘରକେ। ତ ଯିବା ବେଲେ ରାସ୍ତାରେ ବଡ ମା ମକେ କଲ୍ କରିକି କହିଲା କି ମମି ଜୁଏଲର୍ସ ରୁ ଟିକେ ସିଲଭର ଚେନ୍ ଗୁଟେ ଆଣିକରି ଆସବୁ ଆର୍ ପେଣ୍ଡାଣ୍ଟ ଗୁଟେ ବି ବୋଲି କହିଲା। ତ ଏଇଟା ମୁଇଁ ମମି ଜୁଏଲର୍ସ କେ ପହଞ୍ଚି ଗଲି ଆଉ ଦାକେ କହିଲି କି ସିଲଭର ଚେନ୍ ଗୁଟେ ଲେଟେଷ୍ଟ ଭର୍ଜନ ର ଟା ଦେଖାଉନ୍ ବୋଲି କରି। ତ ସେମାନେ ଏଇଟା ମକେ ଦେଖେଇଦେଲେ, ବଟ୍ ମୁଇଁ ଚେନ୍ ମାନକେ ଦେଖିକରି କନଫ୍ୟୁଜ ହେଇଗଲି। ପଛେ ବଡ ମା କେ କଲ୍ କଲି, ଭିଡିଓ କଲ୍ ଦେଖେଇ କରି ବସେଇ କରି ସେଟା ନେଇଗଲି। ତାପରେ ମେଡିକାଲ ଷ୍ଟୋର ଆସିଗଲି, ଏନର୍ଜି ଡ୍ରିଙ୍କ ଗୁଟେ ନେବାର ଥିଲା ବଡ ମା ଲାଗି। ତ ଦା ଦେଖିକରି ଖୁସ୍ ହଉଥିଲେ ବ୍ଲଗ ଏ ବୋଲି କରି, ଆରେ ଭାଇ ବି ହାଏ କହୁଛନ୍। ତ ଆଜିର ମିନି ବ୍ଲଗ ଏତ୍କି ଏକା, ଆଉ ଥରେ ଦେଖା ହବା ନେକ୍ସଟ ମିନି ବ୍ଲଗ ରେ। ବାଏ।